ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଏଇଟା ସକାଲୁ ସକାଲୁ ଆମେ ପଲେଇ ଆସ୍ଲୁଁ ସବଜି ମଣ୍ଡି, ଆଉ ସବଜି ମଣ୍ଡିନୁ ନେଇକିରି ଆସିଛୁଁ ସବଜି ପତର୍। ତ ଦେଖୁନ୍ କାଣା କାଣା ଆନିଛୁଁ ଯେ, ଏଇଟା ମଟର୍, ଏଇଟା 40 ଟଙ୍କା, 30 ଟଙ୍କା। ଆଉ ଗୁଟେ ନୂଆ ଜିନିଷଟେ ଆନିଛେଁ, ଦେଖୁନ୍ କାଣା ହେଇଛେ, ଏଇଟା ହଉଛେ ଚନା ଶାଗ୍, ଯେନ୍ଟା କି ଛତିଶଗଡ଼ର ଫେମସ୍ ଶାଗ୍। ତ ଫ୍ରେଣ୍ଡସ୍, ଇଟା ଦେଖୁନ୍ କେତେ ବଢ଼ିଆ ହେଇଛେ। ତ ମୁଇଁ ଇଟା ଆନ୍ମା କହେଲି ନାନୀକେ। ଆଉ ଇଟା ନେଇକିରି ଆସିକିରି ଆମେ ଦୁଇ ଦେରାନ୍ ଜେଠେନ୍ ଇଟା ସବଜି ପତର୍ କଟାକଟି କରୁଛୁଁ, ଏଛେନ୍ ରାନ୍ଧମୁ। ଆଉ ସେଦିନର୍ ସକାଲେ ନା ଏନ୍ତା କଟାକଟି କରିକିରି ଫ୍ରେଶ୍ ଫ୍ରେଶ୍ ତୁନ୍ ଶାଗ୍ ରାନ୍ଧବ, ବହୁତ ବଢ଼ିଆ ଲାଗ୍ସି। ତ ଇଟା ନାନୀ କାଟି ଦଉଛନ୍ ଚନା ଶାଗ୍ ଆଉ ମୁଇଁ ବାଛୁଛେଁ ସେମି। ଆଉ ଇ ସେମି ନା ବହୁତ ହି ଟେଷ୍ଟି ଲାଗ୍ସି। ତ ନାନୀକେ କହେଲି ମୁଇଁ ସେମି ରାନ୍ଧମା କହିକିରି। ତ ଫ୍ରେଣ୍ଡସ୍, ଇଟା ଫିର୍ ଦେଖୁନ୍, ଆମର୍ ହେଇଗଲା ଚନା ଶାଗ୍। ଆଉ ଚନା ଶାଗ୍ର ରେସିପି ତ ମୁଇଁ ଆଘନୁ ଦୁଇଥର କେତେ ଦେଲିନ, ସେଥିର୍ଲାଗି ନି ଦେଇ। ତ ଫ୍ରେଣ୍ଡସ୍, ଦେଖୁନ୍ ମୋର୍ ଚନା ଶାଗ୍ କେତେ ସୁନ୍ଦର୍ ହେଇଛେ ଆଉ ବହୁତ ହି ଟେଷ୍ଟି ଲାଗୁଥିଲା। ତାର୍ ପରେ ନାନୀ ଇନେ କରୁଛନ୍ ହେଣ୍ଡୁଆ ପାତଲ୍ ଘଟା ଚୁଟଚୁଟା। ଆଉ ଅଲୁଆ ଭାତ୍ ଥି ତ ଟିକେ ଖଟା ନି ହେଲେ ଭଲ୍ ନି ଲାଗେ, ତ ସେଥିର୍ଲାଗି ନାନୀ କହେଲେ ଟିକେ ଖଟା କର୍ମା, ତ ଟମାଟର୍ ହେଣ୍ଡୁଆ କରା ହଉଛେ। ଆଉ ମୁଇଁ ଇନେ କରୁଛେଁ ଚନା ଶାଗ୍। ଏନ୍ତା ମିଶି ମୁସା କରି ଦୁହେଁ ରାନ୍ଧିଦେଲୁଁ ଜଲ୍ଦି ଜଲ୍ଦି। ଆଉ କାହିଁ ଯାଇଥିବ ଆଉ କେନି ଆସ୍ବ ରାନ୍ଧବ ବେଲେ ଲେଟ୍ ହେସି, ତ ଦୁହେଁ ମିଶି ମୁସା କରି ରାନ୍ଧଲୁଁ, ବହୁତ ବଢ଼ିଆ ହେଲା। ଆଉ ଏନେ ମୋର୍ ଚନା ଶାଗ୍ ବି ରେଡ଼ି ହେଇଗଲାନ, ସେତି ଡାଲି ବି ହେଇଗଲାନ, ଆଉ ସେମି ଭଜା ବି ହେଇଗଲାନ। ତ ଫ୍ରେଣ୍ଡସ୍, ମୋର୍ ଚନା ଶାଗ୍ କେନ୍ତା ଦିଶୁଛେ କମେଣ୍ଟ କରିକିରି ବତାବ, ଆଉ କାହା କାହାକେ ଚନା ଶାଗ୍ ଭଲ୍ ଲାଗ୍ସି ନିଶ୍ଚୟ କମେଣ୍ଟ କରିକିରି ବତାବ। ଆଉ ତାର୍ ପରେ ଟାଇମ୍ ହେଇଗଲା ଖାଇବାରଟା। ଆଉ ଆମର୍ ଖାଇବାର୍ ଥି ଆଜ୍ କାଣା କାଣା ହେଇଛେ ଦେଖୁନ୍, ଟମାଟର୍ ଚଟନି, ଯେନ୍ଟାକି ହେଣ୍ଡୁଆ ପଡ଼ିଛେ, ତାପରେ ଭାତ, ଅଲୁଆ ଭାତ, ଡାଲି, ଆଉ ଶାଗ, ଶିମ୍ବ ଭଜା।